ଆଗୋ ପିଲା। ଓ। ସେ ପିଲା ଯଦି ଡାକୁଛନ୍, ହଁ। ଇ ନିଶା ରାତି ତାକର କାଏଁ କାମ କବାର୍ ଯେ ଡାକୁଛନ୍? ଏ ମା, ତାଙ୍କର କବାର୍ ଅଛେ ପୁତ, ହେଥିଲାଗି ଡାକି ଦଉଛେ। ହେନ୍ତା କାଏଁ? ହଁ। କିଟି କିଟି ଅନ୍ଧାର ରାତି, ଆର୍ କେନ୍ ପିଲା ମତେ ଡାକ ଦେଲା ମା ସଗଦୂତୀ। ମାମୁଁ ଗୋ, ଏତେ କିଟକିଟି ଅନ୍ଧାରେ କେନ୍ ପିଲା ମତେ ଆସ ଗୋ, ଆସ ଗୋ ଦୂତୀ ବୋଲି ଡାକ ଦଉଛନ୍ ବୋଲୁଛେଁ। କବାର୍ ଅଛେ ପୁତ। ହେନ୍ତା କାଏଁ? କିଟି କିଟି ଅନ୍ଧାର ରାତି, କେନ୍ ପିଲା ମତେ ଡାକ ଦେଲା ମା ସଗଦୂତୀ। ମାମୁଁ ଗୋ, କିଟି କିଟି ଅନ୍ଧାର ରାତି, କେନ୍ ପିଲା ମତେ ଡାକ ଦେଲା ମା ସଗଦୂତୀ। ହେ କିଟି କିଟି ଅନ୍ଧାର ରାତି, କେନ୍ ପିଲା ମତେ ଡାକ ଦେଲା ମା ସଗଦୂତୀ। ଶୁଇଥିଲି ପଲଙ୍କରେ, ଶୁଇଥିଲି ପଲଙ୍କରେ, ଝୁମରା ସୁରେ ମୁଇଁ ଦେଲି ଚମକି। କିଟି କିଟି ଅନ୍ଧାର ରାତି, କେନ୍ ପିଲା ମତେ ଡାକ ଦେଲା ମା ସଗଦୂତୀ। କିଟି କିଟି ଅନ୍ଧାର ରାତି, କେନ୍ ପିଲା ମତେ ଡାକ ଦେଲା ମା ସଗଦୂତୀ। ମାମୁଁ ଗୋ, ଆର୍ ଗୁଟେ କଥା କହ ପିଲା। ହେ ଯେ ବ୍ରହ୍ମା, ବିଷ୍ଣୁ, ଶିବ, ଇନ୍ଦ୍ର, କାଁ ହେଲା ଯେ ମତେ ଡାକ ଦେବେ? ତାକର ତ କାମ ଧାମ ମୋର୍ ଠାନେ କିଛି ନାଇଁ ନ ପିଲା। ମାମୁଁ ଗୋ, ବ୍ରହ୍ମା, ବିଷ୍ଣୁ, ଶିବ, ଇନ୍ଦ୍ର କାଏଁ ଡାକୁଥିବେ ମତେ? ବ୍ରହ୍ମା, ବିଷ୍ଣୁ, ଶିବ, ଇନ୍ଦ୍ର କାଏଁ ଡାକୁଥିବେ ମତେ? ସାବିତ୍ରୀ, ପାର୍ବତୀ, ଲକ୍ଷ୍ମୀ, ସତୀ ତ ସଙ୍ଗତେ। ମାମୁଁ ଗୋ, ବ୍ରହ୍ମାଙ୍କର ସାଙ୍ଗେ ତ ସାବିତ୍ରୀ ମାତା ଅଛନ୍। ହଁ, ହଁ। ହେଲେ ବିଷ୍ଣୁଙ୍କର ସାଙ୍ଗେ ତ ସରସ୍ୱତୀ ମାତା ଅଛନ୍। ହେଲେ ସେମାନେ ଏତେ ନିଶା ରାତି ମତେ କାଁ ଡାକ ଦେବେ ବୋଲୁଛେ ପିଲା? ହଁ, ନାଇଁ ଡାକବା ପୁତ। ହଁ ଗୋ ମାମୁଁ। ହଁ, ନାଇଁ ଡାକବା କି? ବ୍ରହ୍ମା, ବିଷ୍ଣୁ, ଶିବ, ଇନ୍ଦ୍ର କାଏଁ ଡାକୁଥିବେ ମତେ? ସାବିତ୍ରୀ, ଲକ୍ଷ୍ମୀ, ପାର୍ବତୀ, ସତୀ ତ ସଙ୍ଗତେ। ନାଁ ଧରି ଡାକୁଥିବେ କାଏଁ? ନାଁ ଧରି ଡାକୁଥିବେ କାଏଁ? ସତେ ଅବା ଡାକୁଥିବେ ବାସୁକି। ମାମୁଁ ଗୋ, କିଟି କିଟି ଅନ୍ଧାର ରାତି, କେନ୍ ପିଲା ମତେ ଡାକ ଦେଲା ମା ସଗଦୂତୀ। କିଟି କିଟି ଅନ୍ଧାର ରାତି, କେନ୍ ପିଲା ମତେ ଡାକ ଦେଲା ମା ସଗଦୂତୀ। ବସିଛେ ବନ ଥାନି। ହେ ଗୋପପୁରର ଯମୁନାକେ ମାନି ଗଲେ ପାନି। ହେ ଲୁକି ଲୁକି ପଛାଡୁ ଗୋ ଘିଚେ ବନ ଥାନି। ହେ ପିଲା ଡାକୁଥିବେ କାଏଁ, ସେ ପିଲା ଡାକୁଥିବେ କାଏଁ, ଗଲେ ମନ ମହତ ଦିଏ ରଖି। ମାମୁଁ ଗୋ, ଇ ନିଶା ରାତି ସେ ପିଲା ଯେନ୍ ଡାକୁଛନ୍, ମୁଇଁ ଗୁଟେ ମାଇଝି ଟୁକେଲଟେ ଗୋ ମାମୁଁ, ବୁଢ଼ା ବୁଢ଼ୀ ଲୋକଟେ, ଦେଖୁଛ କେତେ ନିଶା ରାତି ମୁଇଁ କେନ୍ତା ନର୍ଦ୍ଧି ନର୍ଦ୍ଧି ଆଇଛେ ଯେ। ହେଁ? ହେଲେ ସେ ପିଲା ଭାରି ଗଲଗଲିଆ, ଭାରି ହରବରିଆ, ହେଲେ ଏତେ ନିଶା ରାତି ଯଦି ଯିବି ବେଲେ ମୋର ଇଜ୍ଜତ ମତରା ଟିକେ ନାଇଁ ରଖିଦିଅନ ପିଲା। ମାମୁଁ ଗୋ, ଆରେ ଗଲେ ମନ ମହତ ଦିଏ ରଖି। କିଟି କିଟି ଅନ୍ଧାର ରାତି, କେନ୍ ପିଲା ମତେ ଡାକ ଦେଲା ମା ସଗଦୂତୀ। ହେ କିଟି କିଟି ଅନ୍ଧାର ରାତି, କେନ୍ ପିଲା ମତେ ଡାକ ଦେଲା ମା ସଗଦୂତୀ। ମାମୁଁ ଗୋ, କାଣା ହେଇଛେ ପିଲା ଜାନିଛ? ହେନ୍ତା ନାଇଁ ଗୋ ମାମୁଁ। ଡାକ୍ ଶୁନଲା ବେଲୁ ଗୋ ମାମୁଁ, ଚିହ୍ଲା ଚିହ୍ଲା ଲାଗେ। ଡାକ୍ ଶୁନଲା ବେଲୁ ଗୋ ମାମୁଁ, ଚିହ୍ଲା ଚିହ୍ଲା ଲାଗେ। ଆସ ଦୂତୀ, ଆସ ଦୂତୀ ମା ବୋଲି କେତେ କାନ୍ଦେ। ଡାକ୍ ଶୁନଲା ବେଲୁ ଗୋ ମାମୁଁ, ଚିହ୍ଲା ଚିହ୍ଲା ଲାଗେ। ଆସ ଦୂତୀ, ଆସ ଦୂତୀ ମା ବୋଲି କେତେ କାନ୍ଦେ। ନିଜେ ହୋଇଥିବେ ସେ କାନୁ, ନିଜେ ହୋଇଥିବେ ସେ କାନୁ। ଆଗୋ ମାମୁଁ, ଆର୍ ମୂର୍ଖ ପଞ୍ଚାନନ ଦେଇଛେ ଲେଖି। ମାମୁଁ ଗୋ, କିଟି କିଟି ଅନ୍ଧାର ରାତି, କେନ୍ ପିଲା ମତେ ଡାକଲା ମା ସଗଦୂତୀ। କିଟି ଅନ୍ଧାର ରାତି, କେନ୍ ପିଲା ମତେ ଡାକଲା ମା ସଗଦୂତୀ। ମାମୁଁ ଗୋ, ସତ୍ କରି କୁହନେ ଯେ ଗୋ ପିଲା, କେନ୍ ପିଲା ଡାକ ଦେଲା ଯେ? ଏ ମାସେ ଆମର ଗପୁରିଆ ବାବୁ ଗୋ। ଗୋପପୁର ବାବୁ? ସେ କଳାକାର ବାବୁ? ହଁ। ହେନ୍ତା ନାଇଁ ବଲ ତ ବେଡ଼ା, ସେ ବାବୁ ଗୋ, ସେ ବାବୁ ଗୋ, କେତେଟା ବାବୁ କହିଛନ୍ ଦେଖୁଛ କି ନାଇଁ? ଏ ମା, ବାବୁ ବୋଲି ନାଇଁ ଜାନବା ପୁତା। ମାମୁଁ ଗୋ, ତାହେଲେ ସେ ବାବୁ ଠାନକେ ଯିମା କାଁ ବୋଲୁଛେ? ହଏ, ହଏ। ଆଗ ନିଜ ପୁରେ ଥାଇ ଜାଣିଲେ ଦୂତୀ। ଆର୍ ବାହାରିଲେ ଛାଡ଼ି ଗୃହ ବିରତି, ଗୃହ ବିରତି, ଗୃହ ବିରତି। ଛାଡ଼ି ଗୃହ ଫିରତି, ଗୃହ ଫିରତି, ଗୃହ ଫିରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ସର୍ବେ ମୋହଛନ୍ତି କୃଷ୍ଣ ମାୟାରେ ଯେ ଛାଡ଼ିନ ଗୃହ ବେପାର। ମାମୁ, ବାବୁ ଆମର କେନେ ଶୁଇ ଶୁଆ ପଡ଼ିଛନ୍ କାଁ ବୋଲଛେ। ଡୁଢ଼ାରେ ପଡ଼ିଥା, ଡୁଢ଼ାରେ। ଆଁ? ହେନ୍ତା କାଁ? ଆଗୋ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ସର୍ବେ ମୋହଛନ୍ତି କୃଷ୍ଣ ମାୟାରେ ଯେ ଛାଡ଼ିନ ଗୃହ ବେପାର। ଆଗୋ ଏମନ୍ତ ସମୟେ ଦୂତିକା ବିଜୟ ଦୂତିକାକୁ, ଦୂତିକାକୁ ଦେଖି ହରଷ ନନ୍ଦ କୁମାର ଦୂତିକାକୁ। ମାମୁ, କେନ୍ ଆଡ଼େ ଭେଡ଼ା କୁଲିଆ ପାଟେ ରଡ଼ଲା ବାଗେ ଲାଗୁଛେ ଯେ? ଭେଡ଼ା କୁଲିଆ ବାଗେ ଲାଗୁଛେ। ହଏ ଗୋ। ପିଲାକେ ଦେଖ, ଚାଟି ଦେବୁ। ସତେ? ମତେ ଏନ୍ତାରେ ପିଲା ବଡ଼ା ଡର ଲାଗୁଛେ, ନିଶା ରାତି ଆଇଛନ୍ କି ନି କହ, ହେଥିର୍ ଲାଗି ମତେ ରଡ଼ଲା ରଡ଼ଲା ବାଗେ କୁକୁର ନେଖା ଲାଗୁଛେ। ଦେଖ ତ ପିଲା। ଡର ନାଇଁ, ଡର ନାଇଁ, ଡର ନାଇଁ। ଆଗୋ ଦେଖ ଗୋ, ମତେ ବଡ଼ା ଡର ଲାଗଲାନ ଗୋ। ଦେଖିଦେ, ଦେଖିଦେ, କିଛି ନାଇଁ କରବୁ ତା। ବୋଲେ ଦେଖିଦେମା ଟିକେ ଆଗୋ ନାଇଁ କେଁ, କିଏ ଯେ କହ। ଏ, ହେ। ମାମୁ, ମତେ ତ କେନ୍ତା କେନ୍ତା ଲେଖା ଲାଗଲାନ ପିଲା। କାଁ ଲାଗୁଛେ? ମତେ ଡର ଲାଗଲାନ, ଦେଖୁଛ କେନ୍ତା କଲିଆ, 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 କଲିଆ ଦିଶୁଛେ ଯେ। ଇଟା ଆମର ବାବୁ ନୁହେଁ ସେ। କାଁ ବୋଇଲ? ବାବୁ ନୁହେଁ ସେ। ଆର୍ ତ ହଗୋ? କାଁ ଗୋ? ତେଲ୍ କେନ ଦେସୁ? ନାକେ ଦେସି ପିଲା। ହେଥିର୍ ଲାଗି ତୋର ଆଁଖ୍ ନାଇଁ ଦିଶବା ଆଜ୍ଞା। ହେନ୍ତା। ବୋଲେ ନାକେ ଦେଲି ଯେ ଆଁଖ୍ ନାଇଁ ଦିଶବା, କାନେ ଦେଇଥିଲେ କି ଦିଶିଥିତା ନା? ହେନେ ବି ନାଇଁ ଦେବୁ। ହଁ। ତେଲ୍ ଜାଗାରେ ତେଲ୍ ଦେବୁ। ହେନ୍ତା କାଏଁ? ହଁ। ଯେ ଇଟା ବାବୁ ଲେଖା ତମକୁ ଲାଗୁଛେ? ବାବୁ ନାଇଁ ନନି ଇଟା। ଦେଖମା ତ ଭଲସେ ପିଲା। ହଇ କି ସଜନୀ? ବାବା, ହଇ କି ସଜନୀ ବୋଇଲେ ନା। ହଁ। ହଇ କି ସଜନୀ। ନି। ବା, ଇଟା ଆମର ବାବୁ ପିଲା, ହେନ୍ତା ଟିକେ ଡାକସନ୍ ସେମାନେ ଗୋ। ମାଇଣ୍ଡେ କର ରେ, ଗୋଡ଼ ହାତ ଧରିକି। ଯେ ମାମୁ, ବା, କେଆଡ଼େ ଗଲା ଯେ କରବି ବୋଲଛେ ଯେ। ହଁ, ଭଲସେ କହ। କରବି? କଲି? ବା, କାଣା କରୁଛୁ ରେ, ଖୁତାମି? ନାଇଁ ଗୋ ପିଲା, ଉଲଗିଟେ ହଉଛେ। ସର୍ବାରିଷ୍ଟ ଶାନ୍ତି ମରିବା ପର୍ଯ୍ୟନ୍ତେ ବଚି ରହ ଦୂତୀ, ଧନବତୀ, ଗୁଣବତୀ, ବୁଦ୍ଧିବତୀ, ବିଦ୍ୟାବତୀ। ଆଉ ଗର୍ଭବତୀ ବି। ଏ, ଉଠ ଦୂତୀ। ତୋର ମାର ଘଇତାବତୀ ହେବି, ଯା ବସିଆର ପୁଅ। ନା ହେଲା କଥାବାର୍ତ୍ତା, 80 ବର୍ଷ ହେଲାନି ବୁଢ଼ା ବୁଢ଼ୀ ମାର୍କା ଫେର୍ ଗର୍ଭବତୀ ହଉ ବୋଲୁଛି। ମୁଇଁ କେତେବେଲେ କହିଲି? ବାବୁ ତ କହିଲା। ବାବୁ ଗୋ। ଓ ବା। କାଁ ହେଲା ଯେ ଏତେ ନିଶା ରାତି ଡାକ ଦେଲ ପିଲା? ଦୂତୀ ଗୋ। ଓ ବା। ଦେଖ ତ ଧନ, କାଲେ ନାଇଁ କି ବେଲେ ନାଇଁ, ଘଡ଼େ ନାଇଁ କି ଛନେ ନାଇଁ। ହେ, ହେ। ମୁଇଁ ହେ ଯମୁନା କୂଲେ କଦମ୍ବ ତଲେ ଦେଖିରି ଗାଏ ଦାମୁର ଚରଉଥିଲି ଗୋ। ଇବା କେନ୍ ଯମୁନା କୂଲେ ତୁମେ ଚରଉଥିଲ ଗୋ ପିଲା? ବୁଝିଛ? ହେ? ଆର୍ ସେ ସମୟ ଥି ହଁ। ହେ ଗଫୁର ଝନକେ ଦେଖିକରି ମୁଇଁ ଭଲ୍ ପାଇଯାଇଛି। ଇବା କେନ୍ତା କେନ୍ତା ହେଇଛ କାଁ? ମାମୁ, କେନ୍ତା କେନ୍ତା ହେଇଛ କାଁ ଗୋ ପିଲା? ଆଗୋ। ହେ? କେନ୍ତା ହେଇଛେ ବୋଲୁଛ? ମୁଇଁ ଦେଖିଦେଲା ଖେଳୁ ହେ, ହେ। ମୂର୍ଚ୍ଛା ହେଇଯାଇଥିଲି। ସତେ? ବେହୋସ ହେଇଯାଇଥିଲି। ମାମୁ। ଘଣ୍ଟେ ପରେ ଯାଇକି ଚେତା ପାଇଛି। ତୁମେ କେନେ ଥିଲ ଯେ ପିଲା ହେତେ ବେହୋସ ହେବାର ତକ ନାଇଁ ଜାନୁଥିଲ ଗୋ? ପିଲା ପାନ ପାନିଆ ଝାଡ଼ା ହଉଥିଲା। ହେନ୍ତା କେଁ? ବାବୁ ଗୋ। ଓ। ଦୂତୀ ବୋଲି କେମନ୍ତେ ଡାକିଲ, ଦୂତୀ ବୋଲି କେମନ୍ତେ ଡାକିଲ ମୋହନ। ହେଇଟା କାଣା କଲ ଗୋ, ହେଇଟା କାଣା ହେଲା ବା? ମାମୁ ଗୋ, ଏନ୍ତା ଗୁଲଗୁଲା କଥା ଇ ପିଲା କହିଲେ ମତେ କେନ୍ତା କେନ୍ତା ଲାଗ୍ସି ଗୋ। ଦୂତୀ ବୋଲି କେମନ୍ତେ ଡାକିଲ, ହେ ଦୂତୀ ବୋଲି କେମନ୍ତେ ଡାକିଲ ମୋହନ। ହେଇଟା କାଣା ଡାକ ଶୁଣି ବହି ପଡ଼େ ଝାଳ, ଡାକ ଶୁଣି ଡହକ ବିକଳ ମୋ ମନ। ହେଇଟା କାଣା ହେଲା ଗୋ, ହେଇଟା କାଣା ହେଲା ବା? ମାମୁଁ ଗୋ, ମତେ କେତେ ଦିନ ପିଲାକେ ହେନ୍ତା ହେନ୍ତା ଲାଗୁଥିଲା ବଲ ତ। ଆଗୋ ରଜା ଘରର ପିଲା ତୁମେ ଗୋ, କାଣା ତୁମର ଉନା ହେଲା ବା? ରଜା ଘରର ପିଲା ତୁମେ ଗୋ, କାଣା ତୁମର ଉନା ହେଲା ବା? ଏବେ ଦେଖି ଆସ ଗୋ ପାସ୍କେ ଟିକେ। ଏବେ ବାବୁ କେନ୍ତା ଶୁଖି ଗଲେନ ଦେଖୁଛ? ସତେ? ଏବେ ତୁମେ କେନ୍ତା ଶୁଖି ଗଲ, ଏବେ ତୁମେ କେନ୍ତା ଶୁଖି ଗଲ ମୋହନ। ମତେ କାଣା କଲ ଗୋ, ଇଟା କାଣା ହେଲା ବା? ବାବୁ ଗୋ। ହଁ। ତୁମର କାଣା ଉନା ହେଲା ଗୋ ପିଲା? କାଣା ଉନା ହେଇଛେ ବୋଲୁଛ? ପଡ଼ିଲା କେଉଁ ବିପତ୍ତି ମା, କହ ଗୋ ମୋର୍ ଶ୍ରୀପତି ଗୋ। ପଡ଼ିଲା କେଉଁ ବିପତ୍ତି ମା, କହ ଗୋ ମୋର୍ ଶ୍ରୀପତି ଗୋ। କାହା ଲାଗି ହଉଛ ପାଗଳ, କାହା ଲାଗି ହଉଛ ପାଗଳ ମୋହନ? ମତେ ମାରି ଦେଲ ଗୋ, ମତେ ସାରି ଦେଲ ବା। ବାବୁ ଗୋ, ତୁମ କାର୍ଯ୍ୟ କରିବାରେ ଗୋ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ତୁମ କାର୍ଯ୍ୟ କରିବାରେ ଗୋ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ଖୁଲି କହ ବୋଲେ ପଞ୍ଚାନନ, ଖୁଲି କହ ବୋଲେ ପଞ୍ଚାନନ ମୋହନ। ଏ ମୋ ନନ୍ଦ ବଳା ଗୋ, ଏ ମୋ ନନ୍ଦ ବାଳ ବା। ବାବୁ ଗୋ, ତୁମର କାଣା ଉନା ହେଲା ପିଲା? ତୁମେ ତ ରଜା ଘରର ପିଲା। ତୁମେ ତ ଯେନ୍ଟା ଚାହିଁଲେ ସେଟା କରିପାରବ, କାହାନୁ ଦହି ଖାଇବି ବୋଲେ ଖାଇବ, କାହାନୁ ମହି ଚୁରେଇକିରି ଖାଇବି ବୋଲେ ଖାଇପାରବ। ହଁ ଗୋ। କାଁ ହେଲା ଯେ ତୁମେ ଏତେ ଗୁଲୁଗୁଲା ହେଉଛ ପିଲା? ଖୁଲି ଖୁଲା ଟିକେ କହିଦିଅ ଗୋ ମୋର ରାଜା। ଦିଦି ଗୋ। କାଣା କହିମି ଗୋ ଧନ ମୋର ଦୁଃଖର କଥା? କହିଦିଅ ପିଲା, କାଇଁ ଦୁଃଖରେ ପଡ଼ିଛ ଯେ? ଦୁତି। ଓ। ଆଜି ସେ ଯମୁନା କୂଳେ ଯେନ୍ କଦମ୍ବ ତଳେ ଦେଖିଦେଇଛେ। ହଁ, ହଁ, ହଁ। ସେ ସୁଧୁରି ଲାଗି ବୋଲି ମୋର୍ ମନଟା ବାଇବିଛ ହେଇଯାଉଛି। ବା, ତୁମେ ନ ଖାଲି ଦେଖିଦେଇଛ? ଯେତେ ଚେଷ୍ଟା କରୁଛେଁ। ହଁ। ବାବୁରେ ଦିଲୀପ, ଖାଇସାଇଲେ ଖାଇବା ଲାଗି ମତେ ମନ ନାଇଁ ଲାଗବାର କି ଭୋକ ନାଇଁ ଲାଗବାର। ମତେ ବି ଇନେ ଶୋଇ ସାଇଲା ଝମରା ନାଇଁ ଲାଗବା, ଖାଲି ବସ୍ ବାଗି ଲାଗୁଛେ। ବଡ଼ କେନର କଥାବାର୍ତ୍ତା। ଖାଇ ସାଇଲେ କାହାକେ ଭୁକ୍ ନାଇଁ କରବାର୍, ଶୁଇ ସାଇଲେ କାହାକେ ଝୁମରା ନାଇଁ ଲାଗବା ଗୋ ମା ବହେନ ମାନେ, ତୁମେ ଜାନିଛ? କେନ୍ତା କଥାବାର୍ତ୍ତା ଇ ପିଲାର କଥା ଦେଖ ତ। ଫେର୍ ଝୁମରା ଲାଗ୍ସି ଶୁଇ ସାଇଲେ। ଶୁଇ ତ ସାଇଲ, ଆର୍ ଝୁମରା କେନେ ଲାଗବା? ଖାଇ ସାଇଲେ ଫିର୍ କେନେ ଭୁକ୍ ସୁସ୍ଟେ ହେସି? ମା, ଯଦି ଖାଇ ସାଇଲୁ, ହଁ। ଝାଡ଼ା ଯିବୁ। ହଁ। ନାଇଁ କଥା। ନାଇଁ ହେଲା କଥାବାର୍ତ୍ତା। ଆଗୋ ଦିଦି। ବାବୁ। କାଣା ହେଇଛେ ଜାନିଛ କା ମୋର୍ ସୁନା? କାଁ ହେଇଛେ ଗୋ ବାବୁ? ତାହେଲେ କହି ଦଉଛେ, ତମର ମନ ଦେଇକି ଟିକେ ଶୁନ। କହିଦିଅ ଗୋ ପିଲା। ଏଁ? କହିଦିଅ, ମୁଇଁ ଶୁନସି କେତେବେଲେ। ଦିଦି ଗୋ, ହେ ଆଜି ଦେଖିଛେ ସପନ। ଆଗୋ ଯମୁନାର କୂଳେ ସେ କଦମ୍ବ ତଳେ ଗୋ, ହେ ଝନେ ଚୁରେଇ ନେଲା ମୋର୍ ମନ। ଦୁତି ଗୋ, ଆଜି ଦେଖିଛେ ସପନ। ସଞ୍ଜୟ, ବାବୁରେ, ତୁଇ ଏକାଥରକେ ପାନି ପିଇ ପକାଲେ କେନ୍ତି ରେ ମୋର୍? ଆଏଁ? ପାଉଚ୍ ଚାଖନା, ପାଉଚ୍ ଚାଖନା। ଆଗୋ ଧନ। ବାବା। ହେ ଦୁତି ଗୋ, ହେ ଆଜି ଦେଖିଛେ ସପନ। ମାମୁ। ମତେ ଝୁମରାର ଲାଗୁଛେ ବୋଲୁଛ? ଝୁମରା ନାଇଁ ଲାଗବା? ଏ ସପନ ଦେଖିକରି ମୁଇଁ ଦିନର ବେଲି ସପନ ଦେଖୁଛେ। ହଁ, ହଁ। ରାତି ଦେଖିଥିଲେ ଭରମି ଦେଇଛେ ବୋଲୁଥିଲି। ନା। ରାତି ଯାକର ପିଲା ଚେତୁଛେ ଆର୍ ଦିନ ବେଲିଆ ସପନ ଦେଖୁଛେ। କେନର କଥା ଇଟା ପିଲା? ଇ ପିଲାକେ ଓକଲିଆ ବେମାରଟେ ଇଟା ଧରିଛେ କାଁ ବୋଲଛେ? ନୂଆ ବେମାର ଅଛେ, ନୂଆ ବେମାର ଅଛେ। ଲଭ୍ you ବେମାର କେନ୍ତା ବୋଲସନ୍? I love you. ହେନ୍ତା ବେମାର ଗଲା ତୁମର ଆଡ଼େ ଅଛେ? ହଁ। ଇ ପିଲାକେ ସେ ଟକମେନ୍ ନିକେ ନେଲେ ଭଲ୍ ହେବେ କାଁ ବୋଲୁଛେ ପିଲା? ଦିଦି ଗୋ। ବାବା। କାଁ ହେଇଛେ ଜାନିଛ କାଁ? କାଁ ହେଇଛେ? ବାବୁରେ କହିଦେମା। ହେ ଦୁତି ଗୋ, ଆଜି ଦେଖିଛେ ସପନ। ଦୁତି ଗୋ, ଆଜି ଦେଖିଛେ ସପନ। ଆଗୋ ଦୁତି ଗୋ, ଆଜି ଦେଖିଛେ ସପନ। ହେ ମୋ ଧନରେ, ଆଜି ଦେଖିଛେ ସପନ। ହେ ଦୁତି ଗୋ, ଆଜି ଦେଖିଛେ ସପନ। ଆଗୋ ମାମୁ, ତୁମରଟା କାଣା ଏକ୍ସପ୍ରେସ ଜନନୀ ସୁରକ୍ଷା କାଁ ବୋଲଛେ? ଆଁ? ରାଜଧାନୀ ଏକ୍ସପ୍ରେସ। ହେଥି ଲାଗି ପୁରା ଡାଇରେକ୍ଟ। ଶୁଣୁଛ ତ? ଏଁ? ଆଗୋ ଦୁତି। ଦୁତି ଗୋ, ଆଜି ଦେଖିଛେ ସପନ। ହେ ମୋର୍ ସୁନାରେ, ଆଜି ଭେଟିଛେ ସପନ। ଆଗୋ ଯମୁନାର କୂଳେ କଦମ୍ବ ମୂଳେ ଗୋ, ହେ ଛନ ଚୁରେଇ ନେଲା ମନ। ଆଗୋ ଯମୁନାର କୂଳେ ସେ କଦମ୍ବ ତଳେ ଗୋ, ହେ ଛନ ଚୁରେଇ ନେଲା ମୋର୍ ମନ। ଦୁତି ଗୋ, ଆଜି ଦେଖିଛେ ସପନ। ହେ ମୋର୍ ସୁନାରେ, ଆଜି ଦେଖିଛେ ସପନ। ଆଗୋ ଦୁତି। ବାବା। ତାପରେ କେନ୍ତା ହେଇଛେ ଜାନିଛ କାଁ? କେନ୍ତା ହେଇଛେ? ଆଗୋ ସପନର ସୁନ୍ଦରୀ ସପନେ ଆଇଲା। କୂଲେ। ଦୂତୀ ଗୋ ବସଲା ବର ମଝାର କୂଲେ। ଆଗୋ ମାମୁ, ଭାଇ, ମୁଇଁ ଥାତେ ଫେର୍ କିଏ ଆସିକରି କୂଲେ ବସିଦେଲା ବୋଲୁଛେ? ମାନେ କହ, ମଝା କୂଲେ ବସିଛେ। କେନ୍ ବହୁ ଟୁରି ଆସିକରି କୂଲେ ବସି ଦେଇଛେ ରେ, ମୁଇଁ ଥାତେ? ଆଗୋ ଦୂତୀ ଗୋ। କେନ୍ ଘଇତା ଖାଇ ଆସିକରି ବଇ ଦେଇଛେ? ସପନ ଥି ଦେଖୁଛେ ଏଇଟା ମୋର ସୁନା। ସପନ ଥି ଦେଖୁଛ? ମୁଇଁ କିଏ ବଇଦେଲା କାଇଁ ମୋର୍ ଜାଗାରେ ବୋଲୁଥିଲି ଗୋ। ସତ୍ ବାଗି ଲାଗୁଥାଏ। ହେଥି ଲାଗି କାଁ? ଆଗୋ ସପନର ସୁନ୍ଦରୀ ସପନେ ଆଲା, ଦୂତୀ ଗୋ ବସଲା ବର ମଝା କୂଲେ। ବସଲା ବର ମଝାର କୂଲେ। ଆର୍ କୂଲେ ଧରି ମତେ ଲାର ଗେଲ କଲା, ଏଥର ଚୁମା ଦେଲା ଦୁଇଟା ଗାଲେ। ଏ ପିଲା, ଇ ଚୁମା ଗଲା ଦେଇଦେଲା। ଚିହ୍ନା ଚୁହ୍ନି ଅଛେ କାଁ ଟିକେ ଦେଖସି ତ। କେନ୍ତା ସପନ ନାଇଁ ଦେଖିଥିମି କହ। ହଏ ଗୋ ମାମୁ, ଏଡ଼କି ଚିହ୍ନା ଅଛେ, ପ୍ରାୟ ଚାରଟା ଦାଁତର ଚିହ୍ନା। ଆଗୋ ସପନର ସୁନ୍ଦରୀ ସପନେ ଆଲା, ଧନରେ ବସଲା ବର ମଝା କୂଲେ। ଦୂତୀ ଗୋ ବସଲା ବର ମଝାର କୂଲେ। ଆର୍ କୂଲେ ଧରି ମତେ ଲାଡ଼ ଗେଲ କଲା, ଏଥର ଚୁମା ଦେଲା, ମତେ ଚୁମା ଦେଲା ଦୁଇଟା ଗାଲେ। ଆର୍ ତାର୍ ଚୁମା ଥୁ ଝରୁଥାଏ ମହୁ କି ମିଠା ଯେ ଜାନି ନାଇଁ ପାରୁଥାଏ ଧନ। ଆର୍ ତାର୍ ହସି ଥୁ ଝରୁଥାଏ ମହୁ କି ମିଠା ଯେ ଜାନି ନାଇଁ ପାରୁଛେ ଧନ। ଦୂତୀ ଗୋ ଆଜି ଭେଟିଛେ ସପନ, ହେ ମୋର୍ ସୁନା ରେ ଆଜି ଦେଖିଛେ ସପନ। ହେଲେ ଦୂତୀ ଗୋ, ଆର୍ କେନ୍ତା ହେଇଛେ କହେମି କାଁ ମୋର୍ ସୁନା? କେନ୍ତା ହେଇଛେ ପିଲା? ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥାଏ ଧନ ଯେ, ହଁ, ହଁ। ହେ ତାର୍ ଦେହେ ଯାଉଥାଏ ମିଶି। ମାମୁ ଦେଖିଛେ, ସତ୍ କଥା ଇଟା। ଯାହା ହେଲେ ମୋର୍ ଲେଖାନ୍ ଶାଢ଼ୀ ପାଇବା କାଁ ଗୋ ଦାଦା? ଆର୍ ଲାଡ଼ ଗେଲ କରି ଚାଲି ଗଲା ଧନ, ମୁଇଁ କାନ୍ଦୁଥାଏ ସେଠାରେ ବସି। ଇଟା ଟିକେ ପରଦୁଷ୍ଟିଆଟା କାଁ ବୋଲୁଛେ? କିଏ କେନ୍ତା ଶାଢ଼ୀ ପିନ୍ଧଲା, କିଏ କେନ୍ତା କରି ଚାଲି ଗଲା, ସେଟା ଇ ପିଲା ଖାଲି ନଜର କରୁଛେ। ଆଗୋ, ଯିଏ ଯାହାକେ ଭଲ ପାଏସି, ହଁ, ସେ ହିଁ ତାହାକେ ଜାନି ପାରସି। ଯାହାର ମନ ଯାହାନେ ରସେ, ହଁ, ମଲି ଫୁଲି ଫୁଲ ବାସେ। ହେ ମୋର୍ ୟୁଟ୍ୟୁବର ଆଜ୍ଞା ମାନେ ଜାନିଥିବେ, ଯଦି କାହାକେ ଭଲ ପାଇଥିବେ ବୋଇଲେ କେନ୍ତା ଲାଗୁଥିବା, ଜାନିଛ କାଁ ଗୋ ଆଜ୍ଞା? ଭଲ ନାଇଁ ଲାଗେ ନା? ଇ ପିଲା ଯେ ପର ନାଇଁ କେନ୍ତା ହଉଛେ ଦେଖ। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥାଏ ଧନରେ, ହେ ତାର୍ ଦେହେ ଯାଉଥିଲା ମିଶି। ଲାଡ଼ ଗେଲ କରି ଚାଲି ଗଲା ଧନ, ହେ ମୁଇଁ କାନ୍ଦୁଥାଏ ସେଠାରେ ବସି। ପିଲା। ଆଗୋ ସେ ବିପିନ ବୋଲେ ରେ ନେଇ ଆନି ଦେଲେ। ହେ ବିପିନ ହଉଛେ ମୋର୍ ପିଲା, ହେଥିର୍ ଲାଗି ଶିଖେଇଛେ ତାକୁ। ହଏ, ସେ ବଜରଙ୍ଗୀ ମୋର୍ ଘରଟା ତୁମେ ନାଇଁ ଜାନି? ହେଟା ଗୁଟେ। ହଏ ଗୋ, ହେଥିର୍ ଲାଗି ପିଲା ଯାଇକି ଶିଖିକିରି ଆଇଛନ୍ ମୋର୍ ବେଟା ନୁ କାଁ ସେ ବୋଲୁଛେ। ତାପରେ କାଣା ହେଇଛେ ଜାନିଛୁ କେଁ? ଆଗୋ ଦୂତୀ, ବାବା। ଆଗୋ ସେ ବିପିନ ବୋଲେ ରେ ନେଇ ଆନି ଦେଲେ, ତାର ଲାଗି ହାରିବି ଜୀବନ। ଆଗୋ ସେ ବିପିନ ବୋଲେ ରେ ନେଇ ଆନି ଦେଲେ, ତାର ଲାଗି ହାରିବି ଜୀବନ। ହେ ଦୂତୀ ଗୋ, ଆଜି ଭେଟିଛେ ସପନ। ହେ ମୋର୍ ସୁନା ରେ, ଆଜି ଦେଖିଛେ ସପନ। ଆଗୋ ଦିଦି, ହେନ୍ତା ବତରେ ସେ ମୋର ସୁନ୍ଦରୀ ରାନୀକେ ଦେଖି ଦେଇଛେ, ହଁ, ହଁ। ତ ମୋର ମନଟା ବାବିଛ ହେଇଯାଉଛେ। ହଁ। ଠିକ୍ ନାଇଁ ଲାଗବାର କେ। ହଁ, ହଁ। ଯେନ୍ତା ହେଲେ ଟିକେ ବୁଝେଇକରି କହିକି ଟିକେ ଆନବେ ତ କାଁ ବୋଲି ଡାକ ଦେଇଛେ ଗୋ। ଆଗୋ ମାମୁ, ହେଥି ଲାଗି ମାନେ ଏତେ ନିଶା ରାତି ଡାକ ଦେଇଥିଲେ କାଁ ମତେ ବୋଲୁଛେ ପିଲା? ନାଇଁ, ଇନେ ତ ଚୁରା ଚିଟକା ଚିଟକା ହେଇଛେ। ଗଣେଶ ବାବା ନେ ଖାଇବା ଲାଗି ଡାକିଛନ୍। ଭୋଗ ଲଗା ହେଇଛେ। ହେନ୍ତା ନାଇଁ ଗୋ ମାମୁ। କେନ୍ତା ସେ? ମୁଇଁ ବିପଦରେ ପଡ଼ିଛେଁ ବୋଲି ଯେନ୍ତା ସୋର ପାରିଛେଁ, ଯେନ୍ତା ଡାକଲେ ପିଲା, ବା କାଇଁ ବିପଦରେ ପଡ଼ିଛନ୍, କେନ୍ଟା ହଜି ଯାଇ କାଏଁ ଯେ ମୁଇଁ ଖୁଜି ଆନିଦେବି, କି କେନ୍ଟା ଛିଡ଼ି ଯାଇଛେ କାଏଁ ଯେ ମୁଇଁ ଜୁରି ଦେବି ବୋଲିକିରି ଆଇଥିଲି। ଆର୍ ଏ ପର ଲାଗି ଏନ୍ତା ହଉଛନ୍ ଯେ ମୁଇଁ ଯିମି କାଁ ଗୋ ପିଲା? ଉହୁଁ, ମୁଇଁ ନାଇଁ ଯାଏ। ଇ ମୋର୍ ବହେନ ଘରକେ। ଆଁ? ତମେ ଯେନ୍ତା ହେଲେ ଯିବାକେ ପଡ଼ବା ଗୋ ମୋର୍ ଧନ। ନାଇଁ ଯାଏ ମୁଇଁ, ତୁମେ ହେନ୍ତା ନାଇଁ କୁହନ ମତେ, ହେତିରେ ତୁମେ ଡାକ ଦେଇଛ। ବାବୁରେ। ନିଶା ରାତି ଟାଟି ବାଟ ମେଲା କରିଦେଇକି ତ ତୁମର ଠାନକେ ଆଇଲି। ଫିର୍ ଆର୍ ଜାଗାକେ ପଠଉଛ, କୁକୁର ବୋଲୁଛେ ମୁଇଁ ଆର୍ ମନୁଷ ବୋଲୁଛେ ମୁଇଁ। ମେଲା ନାଇଁ କରବ, କୁକୁର ଢୁକି ଯିବା। ଇ ଡାକ ଶୁନଲେ ମୁଇଁ ସହି ନାଇଁ। ରେଡି। ହେ ଦୂତୀ ଜାଗୋ ତୁଇ, ହେ ରାଧାକେ ମୋର ଆନବୁ ଡାକି। ହେ ଦୂତୀ ଜାଗୋ ତୁଇ, ହେ ରାଧାକେ ଆନବୁ ଡାକି। ଆଗୋ ତାହାର ବିନା ମରି ଯିମି ହେ ମୁଇଁ। ସେ ମୋର ଧନ ଦୌଲତ ସବୁ ସମ୍ପତ୍ତି, ସେ ମୋର ଧନ ଦୌଲତ ସବୁ ସମ୍ପତ୍ତି, ହେ ତାହାର ବିନା ଯିବି ନ ମରି। ଆଗୋ ସେ ମୋର ଧନ ଦୌଲତ ସବୁ ସମ୍ପତ୍ତି, ଏ ତାହାର ବିନା ଯିବି ନ ମରି। ହେ ଦୂତୀ ଜାଗୋ ତୁଇ, ହେ ରାଧାକେ ଆନବୁ ଡାକି। ହେ ଦୂତୀ ଜାଗୋ ତୁଇ, ହେ ରାଧାକେ ଆନବୁ ଡାକି, ଏ ତାହାର ବିନା ମରି ଯିମି ମୁଇଁ। ହେ ମୋର ଧନ ଦୌଲତ ସବୁ ସମ୍ପତ୍ତି, ସେ ମୋର ଧନ ଦୌଲତ ସବୁ ସମ୍ପତ୍ତି, ଏ ତାହାର ବିନା ଯିବି ନ ମରି। ହେ ସେ ମୋର ଧନ ଦୌଲତ ସବୁ ସମ୍ପତ୍ତି, ହେ ମୋର ମନ ମନ୍ଦିରର ସବୁ ସମ୍ପତ୍ତି, ଏ ତାହାର ବିନା ଯିବି ନ ମରି। ଆଗୋ ଶୟନେ ସପନେ ରାତି ଦିନେ ତାର ବିନା ନୁହେଁ ରହି। ଜାନ ଦୂତୀ ଆନବୁ ଡାକି, ବଞ୍ଚି ନାଇଁ ପାରେ ମୁଇଁ। ଶୟନେ ସପନେ ସଜ ରାତି ଦିନେ କାରି ହେଉଛେ ଗୋ ମୁଇଁ। ହେ ତାର ବିନେ ସହି ନାଇଁ ପାରେ ରହି, ମନ ଲାଗେ ବାଇଁ ବାଇଁ। ଧନ ଜାଗୋ ତୁଇ, ଧନକେ ଆନବୁ ଡାକି, ତାର ବିନା ମରି ଯିମି ମୁଇଁ। ହେ ମୋର ଧନ ଦୌଲତ ସବୁ ସମ୍ପତ୍ତି, ସେ ମୋର ଧନ ଦୌଲତ ସବୁ ସମ୍ପତ୍ତି, ତାର ବିନା ମୁଇଁ ବି ନ ମରି। ହେ ସେ ମୋର ଧନ ଦୌଲତ ସବୁ ସମ୍ପତ୍ତି, ହେ ସେ ମୋର ମନ ମନ୍ଦିରର ସବୁ ସମ୍ପତ୍ତି, ଏ ତାହାର ବିନା ଯିବି ନ ମରି। ଗୋ ଦିଦି। ହେନ୍ତା ହେଲେ ଯୋ, ଆର୍ ହେ ମୋର୍ ରାଧା ମାଇକେ ଟିକେ ଆନିଦେବ।